ହ୍ୟାଲୋ, ନମସ୍କାର, ଜୟ ମା ସମଲେଇ। ସ୍ୱାଗତ କରୁଛେ ନୂଆ ବ୍ଲଗ୍ ତେ। ଜୟ ରାଧେ ରାଧେ, ଜୟ ଶ୍ରୀରାମ ଗାଇସ୍। ତ ଆମେ ଯାଉଛୁ, ଆମେ ଦୁଇ ଭାଇ ଘନ ଦା ଆର୍ ମୁଇଁ ବାହାର କେନ୍ ଆଡ଼େ ବୋଲଛେ, 80-90 ଚାପି ଦଉଛେ, ନେ କହନା ଗାଇସ୍। ଆମେ ଯାଉଛୁ ଭୋଜପୁର କେ ବାଲ୍ କାଟି। ଚାଲ ଦେଖ ଚାକେ ଗାଇସ୍। ତ ଲଟକି ଫଟକି ଯାଉଛେ, ତାର ପଛେ ଦେଖି ପାର ପହଞ୍ଚି ଗନେ ଲିଙ୍କୁ ଦାର ସିଲୋନ କେ ଗେଇ ପାର। ଇଆଡ଼େ କାଟୁଛେ, ଦେଖିବେ ତ ତାକର ଦଦାଟା ଦେଖି ପାର ମସ୍ତ ପୁରା ପୁରି। ତ ଇଆଡ଼େ ଅଛେ ସବୁ ଲୋକ ଧ୍ୟାନ କେ ଠଙ୍କେ ନଉଛେ କ୍ୟାମେରା କରୁଛେ। ତାର ପଛେ ଦେଖିବ ଏନ୍ତା ନଜାରା ମସ୍ତ ପୁରା ସଜା ପିଟା ଚାଲିଛେ। ଇଆଡ଼େ ଏସି ଫେସି ଲଗେଇଛେ ପୁରା ମସ୍ତ କରି, ଦେଖି ପାର ଏନ୍ତା ନଜାରା ତେ ଦିଲ ଗାର୍ଡେନ ଗାର୍ଡେନ ଗାଇସ୍। ତାର ପଛେ ଦେଖି ପାର ଆମର ଗୁଟେ ଦା ଫୋନ ଆସିଗଲେ, ତ ବାଲ୍ କଟିଂ ଚାଲିଛେ। ତାର ପଛେ ମୋର୍ ଟାଇମ୍ ହେବାରେ ମୁଇଁ ସବ୍ ବେଡ଼ା ଅଛେ, ଦେଖି ପାର ବସିଛେ ସିଟ୍ ତେ, ତ ଜଲ୍ଦି ଖଣ୍ଡେ କାଟବ, ତ ପହଁରି ଅଛି ଆମର ଗାଁରେ ଭଲ୍ ତିନେ। ତାର ପଛେ ଦେଖି ପାର ପହଁରି ଦିନର ଭିଡିଓ କେ ଏବେ ଏଡିଟିଂ କରୁଛେ, କାଁ କରବ, ତ ବ୍ୟସ୍ତରେ ପଡ଼ି ଯାଇଥିଲି, ଭିଡିଓ ମାନେ ବହୁତ ଏଡିଟିଂ କରି ନାଇଁ ପାରଥିଲି ଗାଇସ୍। ତାର ପଛେ ଦେଖି ପାର କାଟା ବଜା ଚାଲିଛେ, ତାର ପଛେ ଇଆଡ଼େ କଥା ତେ ବିଜି ହେଇଯାଉଛେ ତମର ଘନା ଦା। ତାର ପଛେ ଆମର ପ୍ରଚଣ୍ଡ ଭାଇ ଫୋନ ଆସିଗଲେ, ଦେଖି ପାର ଇଆଡ଼େ ପ୍ରଚଣ୍ଡ ଗୁଣ୍ଡା ତମେ ଫୋନ ଆସିଗଲେ ଡୁଙ୍ଗୁଛ ଗାଇସ୍, ତ କାଁ କରବ। ତାର ପଛେ ମୁଇଁ ଫୁନ୍ କାଟି ଗଛେ, କାଁ କର ଦେଖ, ଚାର୍ ଘଟିଆ କର କାଟି ଦେଇଛ, ଦେଖି ପାର ଚାର୍ ତରା 20 ଦେଲା ଭି ଭି କରି କରିଦେଇଛ ଗାଇସ୍। ତ ତାର ପଛେ ଦେଖି ପାର ମୋର୍ ଟାନ୍ କାଟି ଦଉଛେ ତିନେ କରା। ତାର ପଛେ ତ ହିରୋ ତି ଉଡ଼େଇ ଦେବ ଅଛି, ହିରୋ ବାର ଯେନ୍ତା ଯେ ହିରୋ ଉଡ଼େଇ ଦଉଛନ୍ ଗାଇସ୍, ଦେଖି ପାର। ତ ଆମର ରିଙ୍କୁ ଦା। ତାର ପଛେ ଚାଲ ଦେଖ ଆଗକେ update, like, comment, share, subscribe, follow କରବାର ନାଇଁ ଭୁଲବା ଗାଇସ୍। ତ ଦେଖି ପାର କାଟାକଟି ଚାଲିଛେ, ଯେନ୍ ଭାଇ ମାନେ ଆବାର ଅଛି ତ ରିଙ୍କୁ ସିଲନ ଭୋଜପୁର ଗାଇସ୍। ତ ଦେଖି ପାରବ, ତ like, comment, share, subscribe, follow କରବାର ନାଇଁ ଭୁଲବା। ବାଏ ବାଏ, ଜୟ ମା।